ଜୁଏ ତାପି ତାପି ନାଟ୍ ଦେଖବାଟା ଗୋଟେ, ସେଟା ଗୋଟେ ବହୁତ ଅଲଗା ମଜା ଏ। କାଏଁ ଯେ ଏଟା ଛୋଟ ପିଲା ବହୁତ ଏନ୍ତା ଜୁଏ ତାପି ତାପି ନାଟ୍ ଦେଖୁଥିନୁ। ତ ଦେଖମା ଏବେ କେନ୍ ନାଟ୍ ଦେଖି ଯାଇଛନ୍ ଯେ, ଚାଲନ୍। ରାଧେ ରାଧେ। ହାଏ ଫ୍ରେଣ୍ଡସ୍, ସବକେ ପୁଣି ଥରେ ଆମର ଚ୍ୟାନେଲରେ ୱେଲକମ୍। ଆଶା କରୁଛେଁ ସମସ୍ତେ ଭଲରେ ଥିବ, ଆମେ ବି ଭଲରେ ଅଛୁ। ତ ଆଜି ଆମର ଗାଁରେ ଗୋଟେ ନାଟ୍ ହଉଛେ, ସେ ନାଟ୍ ହଉଛେ ଲଛିପୁରର ନାଟ୍ ହଉଛେ। ତ ସେଥିର୍ ଲାଗି ପ୍ରିପେୟାର ହେଇଯାଇଛନ୍, ଆସିକରି ଷ୍ଟେଜ୍ ଫେଜ୍ ଗାଡ଼ି ଦଉଛନ୍। ତାପରେ ଯେନ୍ କୁନି କୁନି ଛୁଆମାନେ ଦେଖୁଛନ୍, ତାଙ୍କୁ ଭିଡ଼ିଓରେ ଦେଖା ବେଲା, ହଁ ଚାଲ, ମୁଁ ଟିକେ ପାତି ଦରେ ବାବୁ ବୋଇଲେ ଦେଖି ଦୁଖା ଦେଲି ମୁଁ। ତାପରେ ଏଟା ସମୀର ଦା ଆମର କର ଆଗେ ସମସ୍ତଙ୍କୁ ବସିଛନ୍, ବହୁତ ମଜା ବି ଲାଗୁଛେ। ନାଟ୍ ଦେଖବା ଗୋଟେ ବହୁତ ଅଲଗା ପ୍ରକାର ମଜା। ଆମର ବାବୁ ଜୋସେ ରାତିର୍ 12 ବଜେ ବି ଆଇସ୍କ୍ରିମ୍ ଖାଇବାକେ ନି ଭୁଲ ପାରେ, ଆଇସ୍କ୍ରିମ୍ ଖାଉଛନ୍। ଏତ୍କି ଥଣ୍ଡାରେ ଦେଖି ପାରୁଛ। ତାପରେ ଏଟା ପିଲାମାନେ ନାଟ୍ ଦେଖି ଦେଖି କିଏ ଶୋଇଛେ, କିଏ ଫ୍ରି ଫାୟାର ଖେଲୁଛେ, କିଏ ପବଜି ଖେଲୁଛେ ଦେଖୁଛ। ଏଟା ନାଟ୍ ଦେଖି ର ବାହାନା ନାଇଁ ଶୋଇ ଯାଇଛନ୍, ଉନ୍ଲେ ଉନ୍ଲେ କରି ନାଟ୍ ଦେଖୁଛନ୍। ଏଟା ଗୋଟେ ଏକୋଇଶିଆ ପ୍ରୋଗ୍ରାମରେ ନାଟ୍ ଥିଲା।